ତ ଭାଇମାନେ, ବର୍ତ୍ତମାନ ଆମେ ପହଞ୍ଚି ଗଲୁ ପାପଡ଼ାହାଣ୍ଡି ଦୁର୍ଗା ପୂଜା ମଣ୍ଡପ ବସ୍ ଷ୍ଟାଣ୍ଡ ସାଇଡ୍ ବାଟେ। ଦେଖିପାରୁଥିବେ ବାସ୍, ଡେକୋରେସନର କାର୍ଯ୍ୟକ୍ରମ ମିଶା ସବୁ ସମାପ୍ତ କରିଦେଲା ଏବେ। ତ କେତେ ସୁନ୍ଦର ଦିଶଲାନି ପୁରୀ ଜଗନ୍ନାଥ ମନ୍ଦିର। ତ ଭାଇମାନେ, ଇ ସାଇଡ୍ ସାଇଡ୍‌କେ ଦେଖିପାରୁଥିବେ ବାସ୍, ଇଟା ମାନେ ହେଲାନି ଲିଚୁ ଲାଇଟ୍ ମାନେ, ଯେନ୍ଟା କି ଆମର ତାପା ପରା ଦିଶଲାନି। ତ ଇଟା ମାନେ ନାକି ବାଉଁଶକେ ବାନ୍ଧି କରି ଏନ୍ତି ସିଷ୍ଟମ୍ ବନାଇଲେ ଅଛି, ଆର୍ ତାର ଉପରେ ପୁଲ୍ ପରା ଦେଇକରି ତାକେ ଲିଚୁ ଲଗାଇଲେ ଅଛି। ଆର୍ ଏବେ ଇଟା କରେଣ୍ଟର ବ୍ୟବସ୍ଥା ବନାଇଲେନି, ତାକେ କରେଣ୍ଟ ଦେବାର୍ ଲାଗିକରି। ରାସ୍ତା ଦୁଇ ସାଇଡ୍‌କେ ଖାଲି ଏନ୍ତି ଲିଚୁ ଅନାକା ଲଗାଇ କରି ପୁରା ଭର୍ତ୍ତି କରିଦେଲା ଅଛି। ତ ଦେଖିପାରୁଥିବେ ବାସ୍, ଦିନର ଦାଇ ବୋଲିକରି ଇଟା ମାନେ ଏତ୍କି ସୁନ୍ଦର ନାଇଁ ଦିଶବାର୍, ରାତି ହେଲା ବୋଲେ ଇଟା ମାନେ ନାକି ମସ୍ତ ସୁନ୍ଦର ଦିଶସି। କାଲି ତମମାନକେ ଦେଖାଇ ଦେଇଲି ଶିବ ମନ୍ଦିର ପାଖର ଦୁର୍ଗା ପୂଜା ଡେକୋରେସନ୍। ତ ଆଜି ମୁଇଁ ତମମାନକେ ଦେଖାଇ ଦେବି ବସ୍ ଷ୍ଟାଣ୍ଡ ସାଇଡ୍ ବାଟର ଦୁର୍ଗା ପୂଜା ଡେକୋରେସନ୍। ତ ଚାଲ, ଭିଡ଼ିଓ ଖନ୍ତେ ତମେ କଣ୍ଟିନ୍ୟୁ ଦେଖତେ ରହ। ତ ଭାଇମାନେ, ଇ ବାଟେ ଦେଖିପାରୁଥିବେ ବାସ୍, ଲିଚୁ ଲାଇଟ୍‌ର ବୋର୍ଡ ମାନେ ଲଗାଇ ଦେଲା ଅଛି, ଯେନ୍ତି କି ଗେଟ୍ ପରା ବନାଇ ଦେଇକରି। ଇଟା ମାନେ କି ରାତିର୍ ଦେଲେ ଲାଇଟ୍ ମାନେ ଦେଲେ ମସ୍ତ ସୁନ୍ଦର ଦିଶସି। ତ ଦିନର ଦାଇ ଇଟା ମାନେ ଏତ୍କି କିଛି ଖାସ୍ ନାଇଁ ଦିଶବାର୍, ଖାଲି କୁଟା ମାନେ ପରା ଦିଶଲାନି। ତ ଚାଲ, ଆଗେ ଆଗେ ଦେଖାଇ ଦେବି ହେନ୍ତିଟା ମାନେ ଆରି କେତେକ୍ ପରା ଅଛେ। ତ ଭାଇମାନେ, ଦେଖିପାରୁଥିବେ ବାସ୍, ଇ ଦୁଇ ସାଇଡ୍‌କେ ମିଶା ନାକି ସେ ବାଟେ ଦେଖାଇଲି ତମକେ ଥାପା ପରା ସିଷ୍ଟମର ଲିଚୁ ଲାଇଟ୍ ମାନେ। ତ ଇଟା ମାନେ ନାକି ଚିତ୍ର ବିଚିତ୍ରର ବୋର୍ଡ ଲାଇଟ୍ ମାନେ। ତ ଦେଖିପାରୁଥିବେ ବାସ୍, ପୁରା ଟାଉନ୍ ଯାକ ଭର୍ତ୍ତି କରି ଲଗାଇ ଦେଲା ଅଛି। ତ ଇ ଲାଗେ ଗୋଟେ, ହାଇ ଲାଗେ ଗୋଟେ। ତ ଇଟା ମାନେ ନାକି ରାତିର୍ ଦେଲା ବୋଲେ ମସ୍ତ ଦିଶସି। ତ ତମମାନେ ଯେନ୍ ଦିନେ ଦଶହରା ଦେଖି ଆସବାସ୍, ସେ ଦିନକେ ଦେଖିପାରବାସ୍ ଇ ଲାଇଟ୍ ମାନକର ଲାଇଟିଂ ମାନେ କେନ୍ତା ଦିଶଲାନି। ତ ଚିତ୍ର ବିଚିତ୍ରକେ ଲୋକମାନେ ଦେଖବାର୍ ଲାଗି କରି ଆସିକରି ବକୁଆ ବକୁଆ ହେଇକରି ଦେଖତେ ରହେବା କେତେ କେତେ ଦୂରନୁ। ତ ଭାଇମାନେ, ବର୍ତ୍ତମାନ ମୁଇଁ ପହଞ୍ଚି ଗଲି ଯେ ଆମର ପୁରୀ ଜଗନ୍ନାଥ ମନ୍ଦିର ପରା ଡେକୋରେସନ୍ କରଲା ମଣ୍ଡପ ପାଖେ। ତ ଦେଖିପାରୁଥିବେ ବାସ୍, ଆମର ଇ ମନ୍ଦିରର ସବୁ ଡେକୋରେସନ୍ କାର୍ଯ୍ୟକ୍ରମ ମିଶା ସରିଗଲା ଏବେ। ତ କେତେ ସୁନ୍ଦର ଦିଶଲାନି। ଇତାନ ଲୋକମାନେ ଦେଖବାର୍ ଲାଗି ଆଜିନୁ ପୁରା ଲୋକମାନେ ପୁରା ଭିଡ଼ ଜମା କରିଦେଲା ଅଛି। ତ ଚାଲ, ଭିତରେ ନେଇକରି ଦେଖାଇଦେବି ଭିତରେ କେନ୍ତି ବନାଇଲା ଅଛି ଇ ଡେକୋରେସନ୍। ମନ୍ଦିର ଭିତରେ ଯିବା କାଜେ ମିଶା ମସ୍ତ ଷ୍ଟେଜ୍ ସଦୃଶ୍ୟ ରାସ୍ତା ବନାଇ ଦେଲା ଅଛି। ଆର୍ ଯେନ୍ତି ଓଲୁ ଓଲୁ ଆମେ ଜଗନ୍ନାଥ ମହାପ୍ରଭୁ, ସୁଭଦ୍ରା ମହାପ୍ରଭୁ ଆର୍ ବଳଭଦ୍ର ମହାପ୍ରଭୁ ଫଟୋ ଦେଖିପାରବୁ। ଆର୍ ଇ ବାଟନୁ ବାହାରର ନଜାରା ଦେଖିପାରୁଥିବ କେନ୍ତି ଦିଶଲାନି। ତ ଚାଲ, ଭିତରେ ନେଇକରି ଦେଖି ଦେଖବୁ କେନ୍ତି ପ୍ରକାର ଜିନିଷ ମାନେ ବନାଇଲା ଅଛି ଭିତର ବାଟେ। ତ ଉପରର ନଜାରା ଦେଖିପାରୁଥିବ ବାସ୍, କେନ୍ତି ପ୍ରକାର ଇଟା ଡିଜାଇନ କରି ବନାଇ ଦେଲା ଅଛି, ସଲ୍ ମନ ସଙ୍ଗେ ଆକା କାଟି କାଟି କରି ତାକ ମାନକେ କଲରିଂ ଦେଇ କରି। ତ ଦେଖବା କାଜେ ଇଟା ମାନେ ମସ୍ତ ଲାଗଲାନି ମାତର। ଏଇ ସବୁ ଡିଜାଇନ ଦେଖବା ଲାଗି କରି ଏକା ଦଶହରା ଦିନକେ ଦେଖିପାରୁଥିବ ବାସ୍, କେତେକ ଲୋକମାନେ ଜମା ହେବା, ହଜାର ହଜାର ଲୋକମାନେ ଇତାନେ ଆସିକରି ରୁଣ୍ଡ ହେଇ ରହେବା। ମସ୍ତ ବନାଇଲା ଅଛି ମାତର, ମାନବାକ ପଡ଼ସି। ନବରଙ୍ଗପୁର ଡିଷ୍ଟ୍ରିକ୍ଟ ତାନେ ଏନ୍ତି କନ୍ତି ଡେକୋରେସନ ମୁଇଁ କେବେ ଦେଖି ନାଇଁ ରେଲି। ତ ଏଇ ବାଟେ ଆମର ଦୁର୍ଗା ମହାପ୍ରଭୁ ଆଛେ, ତ ଲୋକମାନକେ ଦେଖବା ଲାଗି ନାଇଁ ଦେଲା ଅଛି, ତ କେବେ ଗୋଟେ ଖାଡ଼ବା କାଲି ପରଦିନ ଲାଗନୁ। ଆର୍ ଇ ବାଟେ ଆମର ବାଇପାସ୍ ରାସ୍ତା ଆଛେ, ଯେନ୍ଟା କି ଆମେ ସେ ବାଟନୁ ଏଣ୍ଟ୍ରି କରବୁ, ଆର୍ ଇ ବାଟନୁ ବାହାରେ ଯିବାକେ ବାହାରବୁ। ତ ଦେଖିପାରୁଥିବ ପୁରା ଷ୍ଟ୍ରେଟ୍ ବନାଇ ଦେଲା ଅଛି, ତ ସେ ବାଟନୁ ଆଇବୁ, ଆର୍ ଇ ବାଟନୁ ଆମେ ବାହାରେ ବାହାରି କରି ଯିବୁ। ଏତେ ଦିନ କାମ ଚାଲଲା ବେ ହେଲେ ମିଶା କିଛିଟା କମ୍ପ୍ଲିଟ୍ ହେଲା ଅଛି, ଆର୍ ଚଟିଆ ମଟିଆ କାମ ଯାକ ହେଇଗଲା ଅଛି, ଯେନ୍ତି କି ଆମର ଇଟା ମାନେ ସବୁ ବନାଇଲା ଜିନିଷ ମାନେ କଣଟା କଣ ଲାଗେ ଲାଗବାଟା ମାନେ ଏଟା ମାନେ ଗୋଟେ ଲାଖା ଗୋଟେ ଲାଖା ଜିନିଷ ମାନେ ରହିଗଲା ଅଛି, ତାକା ମାନେ କେବେ ଆଜି ଲଗାଇ ଦେବା ଆର୍ ପୁରା କମ୍ପ୍ଲିଟ୍ କରିଦେବା। ତ ଏଇ ବାଟେ ଆମର କାରିଗର ଭାଇନା ମାନେ ମିଶା ତାକର ଡିଜାଇନ କାମ ମାନେ ସବୁ ଚଲାଇଲେ ଅଛି। କାଏ କାଟା ମାନେ କଣ ଲାଗେ କେନ୍ତି କରି ବନାଇଲେ ଆର୍ ଟିକେ ଭଲ୍ ହେସି ବଲଲା ପରା। ତ ଦେଖିପାରୁଥିବ ସେ ଭିତରେ ଗୋଟେ କେନ୍ତି ଗୋଟେ ବନାଇବା ଲାଗି କରି ଏମାନେ ଡିସାଇଡ୍ କରଲାନି, ଆରି କିଛିଟା କାମ ମିଶା କରଲାନି, କଣ ଲାଗେ କଣଟା ରଖବୁ, କାଏଟା କରବୁ ହେନ୍ତି ବଲଲା ପରା। ତ ଭାଇମାନେ, ମକେ ନାଇକି ସବକରନୁ ବେଷ୍ଟ ଲାଗଲା ବଲଲେ ଉପରର ରାଉଣ୍ଡ ଡେକୋରେସନ୍ ତ ମସ୍ତ ଦିଶଲାନି ଦେଖବାର୍ ଲାଗି କରି, ଯେନ୍ତି କି ତଳେ ରେଲେ ସରି ଗୋଟେ ରାଜପ୍ରାସାଦ ଭିତରେ ଆଛେ ପୁରା ଫିଲିଙ୍ଗସ୍ ହେତେରସି। ତ ଦେଖିପାରୁଥିବ ବାସ୍, ରାତିର୍ ଦାଇଲିଟା ଆର୍ ମସ୍ତ ଲାଇଟିଂ ଆସି। ଆର୍ ଇ ମନ୍ଦିର ଭିତରେ ଅଲୁ ଅଲୁ ଫ୍ରଣ୍ଟ ସାଇଡ୍‌ର ତିନିଟା ମୂର୍ତ୍ତି ଇଟା ମିଶା ମସ୍ତ ଦିଶଲାନି। ତ ଦେଖିପାରୁଥିବ ବାସ୍, ଲୋକମାନେ ଆଜି ତାନୁ କେନ୍ତି ଭିଡ଼ ଜମାଇ ରଖଲାଇଛେ। ଆର୍ ଦଶହରା ଦିନକେ ତ ଆରେ ନାଇଁ କହିବାର୍ ନି, କଣ ପ୍ରକାର ଲୋକ ରହେବା, ଏଥି ଆମେ ଏଣ୍ଟ୍ରି କରବା କୌଣସି ଜାଗା ନାଇଁ।